ମୋର୍ ଯେତେ ବୁଦ୍ଧିଜୀବୀ ସମସ୍ତ, ମୋର୍ ଯେତେ ମୋର୍ ବାପ ତୁଲ୍ୟ ଲୋକମାନକେ ସମସ୍ତଙ୍କୁ ମୋର୍ ନମସ୍କାର। ଆଉ ମୁଇଁ ହଉଛେଁ ସିର୍ରିଗୁଡ଼ା, ମୋର୍ ଗାଁ ହଉଛେ ସିର୍ରିଗୁଡ଼ା, ଆଉ ପଞ୍ଚାୟତ ହଉଛେ ଟେମରା, ଆଉ ମୁଇଁ ହଉଛେ ଯେନ୍ ଇ ନାଟକର ଲେଖକ, ଆଉ ମୋର୍ ବ୍ଲକ୍ ହଉଛେ କୋକସରା, ଆଉ ମୁଇଁ ବିଲଙ୍ଗ କରସି କଳାହାଣ୍ଡି ଡିଷ୍ଟ୍ରିକ୍ଟରୁ। ନମସ୍କାର, ସମସ୍ତକେ ଧନ୍ୟବାଦ। ଆଉ ଏତ୍କି କହେବି, ଦେଖନ୍, ମୁଇଁ ଆପଣମାନକେ, ମୁଇଁ ତ ଆକ୍ଚୁଆଲି ନାମ ମାତ୍ରକେ ମୁଇଁ ଗୋଟେ ଲେଖକ ହେ, କିନ୍ତୁ ଯେତେ ବି କରବେ, ଆପଣମାନେ କରବେ। ମାନେ ସମସ୍ତେ ମିଳିମିଶିକିନା ଗୋଟେ ଯଦି ଆମେ ଯଦି ଅନୁଷ୍ଠାନରେ ଯଦି ଆମେ ଯଦି ରହେମୁ, ଗୋଟେ ମାର୍ ପୁଅ ହେଇକିନା ବୋଲେ ବହୁତ ଆଗକେ ଯାଇପାରମୁ। ତ ସେଥିର୍ ଲାଗି ଏତ୍କି ଅନୁରୋଧ କରବି ମୁଇଁ ସବକେ ଯେ ସମସ୍ତେ ଟିକେ ମାନେ ବହୁତ ଶୀଘ୍ର ଯେନ୍ଟା କି କରବାର୍ ଲାଗି ଚେଷ୍ଟା କରନ୍। ଆଉ ଯେନ୍ଟା କି ନାଟ୍ୟ ଜଗତରେ ଗୋଟେ ଚାଞ୍ଚଲ୍ୟ ସୃଷ୍ଟି କରବାର୍ ଲାଗି ଟିକେ ଚେଷ୍ଟା କରନ୍। ତାପରେ ଆଲୋଚନା ମାନେ ଏନ୍ତା କିଛି ନୂଆ କରନ୍, ଏନ୍ତା କିଛି କରନ୍ ଯେ ଯାହା ଦ୍ୱାରା ସାରା ନୂଆପଡ଼ା ଡିଷ୍ଟ୍ରିକ୍ଟ ତ ନେଇ ସେ ସାରା ଓଡ଼ିଶା ପ୍ରତି ବି ଯେନ୍ଟା କି ସେ ନାଟର ଗୋଟେ ମାନେ ଏନ୍ତା ଅଛେ ବୋଲିକିନା ସମସ୍ତଙ୍କର ମୁଖରେ ଗୋଟେ ପ୍ରଶଂସାର ପାତ୍ର ଗୋଟେ ମାନେ ଆମକେ ହେବାକେ ପଡ଼ବା। ତ ସେଥିର୍ ଲାଗି ମୁଇଁ କିଛି ନି ସେ, ଗୋଟେ ନାମ ମାତ୍ରା କହିଛି ପରେ। ତ ଆପଣ ମନ ବିନା ମୁଇଁ କିଛି ନି ସେ। ଯଦି ଆପଣ ମନେ କରବେ ବୋଲେ ମୁଇଁ ଗୁରୁ ହେ। ମାନେ ଯେନ୍ଟା କି ଦେଖବାକେ ଗଲେ ନିକେ, କାଣା କହେସନ୍ ଯେ ଗୋଟେ ଧରିନିଅ ମୁଇଁ ଗୋଟେ ମିସ୍ତ୍ରୀ ହେ ବୋଲ, ମୁଇଁ ଗୋଟେ ମିସ୍ତ୍ରୀ ହେ, କିନ୍ତୁ ମାନେ ଜଷ୍ଟ ଗୋଟେ, ମାନେ ଗୋଟେ ଏକ୍ଜାମ୍ପଲ୍ ଦଉଛେ ଆପଣମାନକେ। ମୁଇଁ ଗୋଟେ ମିସ୍ତ୍ରୀ ହେ, ମୁଇଁ ଖାଲି ଯେନ୍ଟା କି ମୋର୍ ଖାଲି ଯୋଡ଼ବା କାମ୍ ହେ, କିନ୍ତୁ ଆପଣମାନେ ସେଟାକେ କେନ୍ତା କିନା ମସଲା ମିଲାମା, କେନ୍ ହିସାବରେ ମିଲାଲେ ହେବା, କେତେ ସିମେଣ୍ଟ ଦେଲେ ହେବା, କେତେ ବାଲି ଦେଲେ ହେବା, କେତେ ଗିଟି ଦେଲେ ହେବା, ସମସ୍ତେ ମାନେ ସବୁ ଆପଣମାନ ଉପରେ ଏକା ଡିପେଣ୍ଡ କରସି। ତ ସେଥିର୍ ଲାଗି ବିଶେଷ କିଛି ନାଇଁ କହେନା, ଆଉ ସମୟ ବି ତ ନେଇ ନା। ତ ଏତ୍କି କହିକିନା ମୁଇଁ ମୋର୍ ବକ୍ତବ୍ୟଟା ଶେଷ କରୁଛେଁ। ସମସ୍ତଙ୍କୁ ମୋର୍ ଆଉ ଥରେ ନମସ୍କାର।